ଆଜ୍ ଆମେ ଗୁରୁ ଚେଲା ମୋର୍ ଘରର୍ ବେରାଡ଼େ ଭେଟ୍ ପଡ଼ିଛୁଁ। ଆଜ୍ ମୁଇଁ ତ ତମକୁ ଯେତ୍କି ଶିକ୍ଷା ଦେଇଛେଁ, ଯେନ୍ ହିସାବେ, ସୁମନ୍ତ, ତୁମେ ବି ଦୁଇ ପଦ୍ କହ। ଆଜ୍ କବିତାଟେ ମିଶିକିରି କହେମା ଗୁରୁ ଚେଲା। କବିତା, ଯୁଗ୍ ଜାନି କଥା। ବେସ୍। ଶୁନଲେ ହେବ ଅଥା, ଆଜ୍ ଦେଖ ତ ଦେଖ ହୋ, ଇଟା ଯୁଗ୍ ଜାନି କଥା, ଯୁଗ୍ ଜାନି କଥା। କେନ୍ ହିସାବେ କେନ୍ତା ଥିଲେ ଆଗର୍ ଲୋକ୍? ହେ ଥିଲେ ସବୁ ଚଷା, ଥିଲେ ସବୁ ଚଷା, ଆର୍ ସେ ଚଷାମାନେ ଇହାଦେ ଚାକ୍ରିଆ ହେଲେ ବୁଆ, ଇ କଥା ଶୁନଲେ ଅଥା, ଇ କଥା ଶୁନଲେ ଅଥା। ଠିକ୍ ଅଛେ ଆଜ୍ଞା। କେନ୍ ହିସାବେ କେନ୍ତା ଚଲୁଛନ୍ ଇହାଦେ, ଯୁଗ୍‌କେ ଜାନିକିରି ବଦଲୁଛେ ବୋଲଛନ୍, ଯୁଗ୍ କାହିଁ ବଦିଲବା, ଯୁଗ୍ କାହିଁ ବଦିଲବା ହୋ, ଇ ତାକର୍ ସବୁ ରହନ୍ ବସନ୍ ସବୁ ବଦଲୁଛେ, ଯୁଗ୍ ସେ ହିସାବେ ଅଛେ, ସେ ହିସାବେ ଚାଲିଛେ, ନାଁ ସେନେ ଦିଆ ହେଇଛେ, ସତ୍ ଯୁଗ୍, କଲି ଯୁଗ୍, ଦ୍ୱାପର ଯୁଗ୍, ଇ ସବୁ ଜିନିଷ୍ ତ ଦିଆ ହେଇଛେ, ସେ ହିସାବେ ଆମେ ଚଲୁଛୁଁ, କିନ୍ତୁ କାଁ କର୍ମା କହ, ଯେନ୍ତା ଲେଖିଛନ୍, ଯାଇଛନ୍, ସେ ହିସାବେ ଆମେ କହେମା କଥା। ଆର୍ ଯୁଗ୍ ଜାନି କଥା ହୋ, ଯୁଗ୍ ଜାନି କଥା। ଚଲି ଜାନଲେ ଚଲବୁ ଭଲ୍, ନେ ଚଲି ଜାନଲେ ଅଥା, ଚଲି ଜାନଲେ ଚଲବୁ ଭଲ୍, ନେ ଚଲି ଜାନଲେ ଅଥା। ଶୁନ ହୋ ଶୁନ, ଜ୍ଞାନୀ ଗୁଣୀ ସବୁ ଲୋକ୍ ଜନ୍, ଗୁରୁ ଚେଲା ଆଏଜ୍ କହେମୁ, ଯୁଗ୍ ଜାନି କଥା, ଯୁଗ୍ ଜାନି କଥା। ସେନ୍ତା ଆଜ୍ଞା ଗୁଟେ, କଲି ଯୁଗ୍‌ଟା ଏନ୍ତା ଯୁଗ୍ ହେ ଭାଇ। କଲି ଯୁଗ୍‌ଟା ଏନ୍ତା ଯୁଗ୍ ହେ ଭାଇ, ଏଭର୍ ରୀତି ନିୟମ ଏନ୍ତା। ହେଲେ ଆଗର୍ କଥା ମନେ ପଡ଼ିଗଲେ ମନ୍‌ଟା ଲାଗ୍ସି କେନ୍ତା କେନ୍ତା। ହେଲେ ଆଗର୍ କଥା ମନେ ପଡ଼ିଗଲେ ମନ୍‌ଟା ଲାଗ୍ସି କେନ୍ତା କେନ୍ତା। ଆଗର୍ ଲୋକ୍ ଏଭେ ବି ଆଜ୍ଞା, ଆଗର୍ ଲୋକ୍ ଏଭେ ବି ଆଜ୍ଞା, ଇ ବାଡ଼ି ଖୁତେ ଖୁତେ ଚାଲୁଛନ୍, ଇ ସାର୍ ଦିଆ ଭାତ୍ ଖାଇକରି ଏଭେ ବେମାରେ ସେମାରେ ମରୁଛନ୍। ମରୁଛନ୍। ନାଇଁ ନ ଆର୍ ସେ ସମିଆ ଭାଇ ଦେଶୀ ତୁନ୍ ଶାଗ୍ ଖାଏମା। ନାଇଁ ନ ଆର୍ ସେ ସମିଆ ଭାଇ ଦେଶୀ ତୁନ୍ ଶାଗ୍ ଖାଏମା। ଇ ବିଦେଶୀ କୁକୁର୍ ପସଲା ଦିନୁ ମହରୋଗିଆ ପାଏମା। ପାଏମା। ନାଇଁ ନ ଆର୍ ସେ ଘୁଡ଼ୁଘୁଡ଼ୁ ଫନ୍ଦା, ନାଇଁ ନ ମାଡ଼େନ୍ ଫନ୍ଦା। ନାଇଁ ନ ଆର୍ ସେ ଘୁଡ଼ୁଘୁଡ଼ୁ ଫନ୍ଦା, ନାଇଁ ନ ମାଡ଼େନ୍ ଫନ୍ଦା। ହଲ୍ ନଙ୍ଗଲ୍‌କେ ଛାଡ଼ିକରି କାଣା କଲ ଇଟା ଧନ୍ଦା ବୋଲୁଛେ। ବୁଝଲେ ଆଜ୍ଞା? ଯୁଗ୍ ଜାନି ସବ୍ ବଦଲୁଛେ। ଇହାଦେ ଦେଖ ତ, ସେ ଘୁଡ଼ଘୁଡ଼ୁ, ସେ ବଲଦ୍ ଗାଡ଼ି, ସବ୍ ଲୋପ୍ ପାଇକରି ଇହାଦେ ମଟର୍ ଗାଡ଼ି ଆଇଛେ। ଇ ମଟର୍ ଗାଡ଼ି ଥି ରୋଗ୍ ବାଗ୍‌ଟା ଗୁର୍ଦୁ ହଉଛେ, ପ୍ରଦୂଷଣ ଖରାପ୍ ହଉଛେ। ଇ କଥାଥି ଶୁନଲେ ହେବ ତୁମେ ଅଥା, କାହାକେ କହେସୁଁ, ପ୍ରଶାସନ ସେ କହେସୁଁ କି କାହାକେ କହେସୁଁ, ଇ କଥା ଶୁନବା କିଏ? ଇ କଥା ଯୁଗ୍ ଜାନି କଥା ଭାଇ, ଯୁଗ୍ ଜାନି କଥା। ଯେନ୍ ହିସାବେ ଲୋକ୍ ଥିଲେ, ସେ ହିସାବର ଲୋକ୍ ନାଇଁନ, ସେ ହିସାବର ଭାବ୍ ନାଇଁନ, ଭାବ୍‌ଟା ସବୁ ମେଟିଗଲାନ। ଦେଖ ତ, କେନ୍ ଭାବେ କିଏ ଇ ଯନ୍ତ୍ରପାତି ଧରିକିରି ଛୁଛା ହଉଛନ୍ କଥା, ଛୁଛା ହଉଛନ୍ କଥା, ନିଜର୍ ନିଜର୍ ଭିତରେ ପୁଟୁର୍ ପୁଟୁର୍ ହେଇକିରି କହୁଛନ୍ କଥା, ଯେନ୍ଟା ଯଖା ବଲସୁଁ ଆମେ, ସେନ୍ତା ହଉଛନ୍ କଥା। କାହାକେ କହେବୁ ଇ କଥା? ମନାଲେ ତ ବୁଆ ନାଇଁ ମାନବାର୍, ମନାଲେ ତ ବୁଆ ନାଇଁ ମାନବାର୍, କାହାକେ ମନାବୁ? ମନେ ଗଲେ ତୁଇ ଅଥା, ମନେ ଗଲେ ତୁଇ ଅଥା, କହି ନାଇଁ ହେବାର୍ ଆଜକାଲିର୍ ଇ ଛୁଆଟାକେ ବି କଥା, ଛୁଆଟା ବି କଥା। ଯାହାକେ ଦେଖବୁ ଚୁପଚାପ୍ ବଇଛନ୍, ଆର୍ କେହେ କାହାରି ନୁ ନାଇଁ ହେବାର୍ କଥା, କିନ୍ତୁ କେତନି ପେତନି କି ହଉଛନ୍ ଇ ଫୋନ୍ ଭିତରେ କଥା। ହେଥି ଯଦି ଜହ ହେବେ କଥା, ହେଟା ମୁଡ଼କେ ବଥା, ଏଟା ଯୁଗ୍ ଜାନି କଥା ଭାଇ, ଯୁଗ୍ ଜାନି କଥା। ଆର୍ ନାଇଁ ନ ସେ ଆଗର୍ ଯୁଗ୍, ଆର୍ ନାଇଁ ନ ସେ ଆଗର୍ ଯୁଗ୍ ବଏଲ୍ ନଉଛନ୍, ଆର୍ ଆମକୁ ଛୁଚେ ଛୁଚେ ଦୋଷ୍ ଦଉଛନ୍। ଇ ତାକର୍ ସାଙ୍ଗେ ଆର୍ କାଣା ହେମି ବଲବୁ କଥା, କାଣା ହେମି ବଲବୁ କଥା? ଯୁଗ୍ ଜାନି କଥା ସୁମନ୍ତ, ଯୁଗ୍ ଜାନି କଥା। ଆର୍ ଗୁରୁ ଚେଲା ଇହାଦେ ଯେତେ ବୁଝାଲେ ବି ଆର୍ କେନୁ ବୁଝବେ ଲୋକ୍? ଆର୍ ବୁଝେଇ ବୁଝେଇ ଛୁଚେ ଆମେ ହେମୁ ଅଥା, ଆମେ ହେମୁ ଅଥା। ଇଟା ଯୁଗ୍ ଜାନି କଥା ଭାଇ, ଯୁଗ୍ ଜାନି କଥା।